ତ ବର୍ତ୍ତମାନ ମୁଇଁ ସୁବାଲୁ ଅମିତ ସାର୍କେ ନେଇ ଆସିଛେଁ ରେଲୱେ ଷ୍ଟେସନ୍‌କେ। ସେମାନେ କେନ୍‌କେ ଯିବେ ଦେଖମା, ସେନ ମୁଇଁ ଛାଡ଼ିଦେମି, ଫେର୍ ମୁଇଁ ପଲାମି। ତ ଦେଖୁନ୍ କାଣା ହଉଛନ୍ ଯେ, ୱେଲକମ୍ କରୁଛେ ତାହାକୁ। ରୁକୁଛେଁ, ୱେଲକମ୍ କର୍ମା, ଆପଣମାନେ ବି ଦେଖୁନ୍। ଏଟା ଦେଖୁନ୍ ପୁରୀ ରେଲୱେ ଷ୍ଟେସନ୍। ବର୍ତ୍ତମାନ ସେମାନେ ପହଞ୍ଚିଲେ, ପଲାମୁ ସମୁଦ୍ର କୂଲକେ, ତାହାକୁ ଛାଡ଼ିଦେମି। ସେମାନେ ଗାଧବେ ବାଧବେ, ପୁଣି ଜଗନ୍ନାଥ ଭଗବାନଙ୍କୁ ଦର୍ଶନ କରିବେ ସେମାନେ ଆଉ ଆସିବେ। ତାହାକୁ ପୁଣି ରେଲୱେ ଷ୍ଟେସନରେ ଛାଡ଼ିଦେମି, ସେମାନେ ଘରକେ ପଲାବେ। ଦି ଚୋରଉଛନ୍ ଇଟା। ଦେଖ। ବ୍ଲଗ୍‌ରେ ଦିଆ ହେବା। ଛାଡ଼ିଦେଲି। ଦେଖୁନ୍ ଏଟା ସ୍ୱର୍ଗଦ୍ୱାର। ମନୋଜ ଦେଖୁନ୍ ସ୍ୱର୍ଗଦ୍ୱାର ନିକେ ପଲେଇ ଆସିଲା। सेल्फी स्टिक ନେବ ହୋ, ବ୍ଲଗ୍ କରବ ବୋଇଲେ। ମୁଇଁ ସେଲ୍ଫି ଷ୍ଟିକ୍ ରଖିଛେଁ। ये हम आए हैं। ହିନ୍ଦୀ କାଏଁ ରେ ବୁଆ? ଖତରନାକ ହିନ୍ଦୀ ହେ, କାନ ଫୁଟି ଝନଝନ କରୁଛି। ଚାଲୁନ୍ ବର୍ତ୍ତମାନ ବୁଲି ଆଏମା ସ୍ୱର୍ଗଦ୍ୱାର ଭିତରୁ, କେନ୍ତା ଅଛି, କାଣା ଅଛି, କାଣା କରୁଛନ୍ ସବୁ ଦେଖି ଆସ୍ମା ଚାଲୁନ୍। ବର୍ତ୍ତମାନ ତାହାକୁ ଆନିକରି ଛାଡ଼ିଦେଲି। ଆଉ ଏଇଟା ଦେଖୁନ୍। ତାହାକୁ ପହଞ୍ଚେଇଦେଲି ବର୍ତ୍ତମାନ ଇ ଜାଗାରେ। ଦର୍ଶନ ବୁଲି ଆସୁ ହେଲେ, ଏବାର କେଭେ ଆଇପାରମା ନି ପାରମା ବୋଲିକରି ଆସିଛନ୍, ବୁଲି ଆସିଛନ୍। ଏଇଟା ଦେଖୁନ୍ ସମୁଦ୍ର କୂଲ। ଏଇଟା ସମୁଦ୍ର। ତାହାକୁ ଇନ ଫେର୍ ମୁଇଁ ଛାଡ଼ିଦେମି, ତାମାନେ ପୁରୀ ଯିବେ ଆଉ ମୁଇଁ ପଲାମି ଫେର୍ ମୋର୍ କାମ କରି, କର୍ମକ୍ଷେତ୍ର। ଚାଲୁନ୍ ସ୍ୱର୍ଗଦ୍ୱାର ଭିତରୁ ବୁଲି କରି ଆସ୍ମା ଆମେ। ସେମାନେ ଦୁଇଟା ତ ପଲେଇ ଯାଇଛନ୍, ପେଟେ ପେଟେ ଟାକୁଛେ ନି ଆସ୍ବାର ବୋଲେ ଯୋଉ। ମୁଇଁ ବି ଯାଏସିଁ ଭିତର ଆଡ଼େ ବୁଲି ଆସ୍ମା, ଖୋଜ୍ମା ତାହାକୁ। ଚାଲୁନ୍ ଭିତରକେ ପଶୁଁ। ଶ୍ମଶାନରେ ଅଛି। ବର୍ତ୍ତମାନ ଇଆଡ଼େ ତ ନି ଦିଶବାର, ଆଗଆଡ଼େ ବୋଧେ ଥିବେ। ଦେଖୁନ୍, ସିଆଡ଼େ ଗୁଟେ ଗେଟ୍ ଅଛି, ଇଟା ଯେନ୍ ଆପଣ ଦେଖି ପାରୁଛନ୍ ସାମ୍ନାରେ। ଓ ମୁଇଁ ଯେନ୍ ଆଡ଼େ ଗୁଟେ ଏଣ୍ଟ୍ରି କରୁଛେ, ସିଆଡ଼େ ଗୁଟେ ବାଟ। ତ ଦେଖୁନ୍, ସାମ୍ନାରେ ଯେନ୍ ଦିଶୁଛନ୍, ଦୁଇଟା ପଲେଇ ଆସ୍ଲେନ, ଇଟା ଆସୁଛନ୍। ଓ ସାମ୍ନାରେ ଯେନ୍ ବ୍ଲାକ୍ ବ୍ଲାକ୍ ଟାଇପ୍ ଅଛେ, ସେ ଜାଗାରେ ପୁଡ଼ା ହଉଛେ। ଇଟା ଗୁଟେ ଦେଖୁନ୍ ନଉଛନ୍, ଭଲ୍ କି ଦେଖୁଛନ୍, ଟିକେ ଦେଖିବେ। ଦେଖୁନ୍ ଇଟା।